ଚୈତୁ। କାଣା ହେଲା? କେନ୍ ଯାଉଛୁ? ମୁଇଁ ସ୍କୁଲ ଯାଉଛେଁ। ସ୍କୁଲ ଯାଇକରି ତୁଇ କାଣା ହେବୁ ବେ? ସ୍କୁଲ ଯାଇକରି କିନି ମୁଇଁ ବଡ଼ ଅଫିସର ଗୁଟେ ହେମି। ବଡ଼ ଅଫିସର? ଶଲାକେ ଧର ତ ରେ। ରହ, କହ, କହ। ବଡ଼ ଅଫିସର। ସ୍କୁଲ ଯାଇକରି ତୁଇ କାଣା ହେବୁ? ଯା, ବଲଦ ଚରେ ଯା। ଯା, ବଲଦ ଚରେ ଯା। ଯା ବେ। ଯିବୁ କି ନି ବଲଦ ଚରେ? ସ୍କୁଲ ଯାଉଛେ, ସ୍କୁଲ ଯାଉଛେ। ଯା ବେ, ବଲଦ ଚରେ ଯା। ଯା, ଯିବୁ କି ନି? ହଁ, ଯାଉଛେ। ଯା, ଯା। ବେ, ତୁ ବେ। ବଲଦ ଚରେ। ହାଇ। କାଣା କରୁଛୁ ରେ? କାଣା ବୋ ଚୈତୁ, ତୁଇ ସ୍କୁଲ ନି ଯାଇକରି ଠାନେ କାଣା ବସିଛୁ? କାଣା କହମି ଆଜ୍ଞା, ମୋର୍ ବୁଆ ତ ମତେ ସ୍କୁଲ ନି ପଠେଇ କରି ବଲଦ ଚରେ ପଠେଇଛେ। ଚାଲ୍ ତ ଚାଲ୍, ତୋର୍ ବୁଆ କେନ୍ତା ସ୍କୁଲ ନି ପଠାବାର୍ ଯେ ଇନିକେ ବଲଦ ଚରେ ପଠେଇଛେ। ଚାଲ ଆଜ୍ଞା, ଯିମା। ଚାଲ୍, ଜଲଦି ଚାଲ୍। କାଁ ହେଲା ବୋ? ବସି ଯା। ଆଜ୍ଞା, ରହ। ଏ ଗେଡ଼ା କାଁ କରିବୁ ବୋ? ଆଜ୍ଞା, ମୋର୍ ଇ ଗେଡ଼ା ତ ମୋର୍ ବାପା ପିଟିଛେ। ହଁ, ବେଲେ ଚାଲ୍ ବସ୍। ଜହ କାନ୍ଦୁଲୁ ନା ତ। ଜୀବନରେ, ଅର୍ଥହୀନ ଜୀବନରେ, ତୁମେ ଅର୍ଥ, ମୋକ୍ଷ ବି ତୁମେ ହିଁ, ନାହିଁ କିଛି ସାମର୍ଥ୍ୟ ମୋ ତୁମ ଉତର ରେ। କାଣା ଚୈତୁର ବାପା ନାଚୁ ସିଂ? ଇଟା କାଣା କରୁଛ? କାଣା ହୋ ଆଜ୍ଞା ତମେ? ନମସ୍କାର, ନମସ୍କାର। ନମସ୍କାର, ନମସ୍କାର। ଫିର୍ ଚୈତୁ ସାଙ୍ଗେ? ହଁ, ଇ ପିଲାକେ ପଢ଼େ ପଠାବାର ଛାଡ଼ିକରି ତମେ ହଲ୍ ଚରି ପଠେଇଛ, ଇଟା କାଣା ଭଲ୍ କାମ କରୁଛ କାଁ? ବରବାଦ କରିଦେଇଛ ତମର ଛୁଆକେ। ପୁଲିସକେ ଫୋନ କରମି କାଁ? ଇ ବୁଆ, ନି ଫୋନ କର ଆଜ୍ଞା, ନି ଫୋନ କର। ପୁଲିସକେ ଫୋନ କରୁଛେ। ଆଜ୍ଞା, ନି ଫୋନ କର ଆଜ୍ଞା। ହେଟା ହେଇ ନି ପାରେ, ତମେ ବହୁତ ଦିନ ହେଲାନ, ଏକ ବରଷ ହେଲାନ ପୁରା, କେତେ ଥର କହମି, 20 ଥର ୱାର୍ଣ୍ଣିଂ ଦେମି କାଁ? ପୁଲିସକେ ଫୋନ କରୁଛେ, ରହ। ହଁ, ହ୍ୟାଲୋ, ଏସିପି, କେନ ଅଛ ତମେ ଟିକେ? ଜଲଦି ଆସ, ଇ ନାଥୁ ସିଂ ଘରକେ। ତାର ପିଲାକେ ପଢ଼େଇ ନି ପଠାବା ତ, ଜଲଦି ଟିକେ ଆସ। ବଡ଼ ସାପ ସାର୍, ଉତିରମି, ମୋର୍ ଗୋଡ଼ ନାଇଁ ପହଞ୍ଚେ। ହ୍ୟାଲୋ, ଉତର। ଆଜ୍ଞା, ଭୁଲ ହେଇଗଲା ଆଜ୍ଞା। କହି ନି ପାରେ। କିଏ ରେ? ଆମର୍ ସାର୍ କେ କିଏ ଫୋନ୍ କରିଥିଲା? ମୁଇଁ ଫୋନ୍ କରିଥିଲି, ମାଷ୍ଟର ଆଜ୍ଞା। ହଁ, କାଣା? ଇମାନକର୍ ପିଲାକେ ପଢ଼େଇ ନି ପଠାବାର। ଭୁଲ୍ ହେଇଗଲା ଆଜ୍ଞା। ବର୍ଷେ ହେଲାନ, ଛେଲ୍ ବଲଦ୍ ଚରେଇ ପଠେଇଛନ୍ ଖାଲି। ଭୁଲ୍ ହେଇଗଲା। ମୋର୍ ନାଁ ହେଲା ଜୁଗନୁ ସିଂ ହବଲଦାର। ମୋର୍ ସାର୍ କରବେ ଇତାର ହାଲତ ଖରାପ। କାଣା ବୋ, ତମର ପିଲାକେ ସ୍କୁଲ କାଣା ନି ପଠାବାର? ଆଜ୍ଞା, ଭୁଲ୍ ହେଇଗଲା ଆଜ୍ଞା। ମାଫ କରିଦେ ଆଜ୍ଞା, ଭୁଲ୍ ହେଇଗଲା। ହବଲଦାର, ଖଡ଼ିଆ ନିଦାକେ ବାନ୍ଧି କରି ନେମା ହାଦି। ହଁ ସାର୍, ବାହାର କରୁଛେଁ। ଭୁଲ୍ ହେଇଗଲା। ଏଇ ଚାଲ, ହାତ ଦେଖା। ଛାଡ଼ି ଦଉନ ଆଜ୍ଞା, ଥରେ ଅଧେ ଭୁଲ୍ ଭାଲ୍ ହେଇଯାଏସି, ଘେ ଅଧେ ଭୁଲ୍ ହେଇଯାଏସି। ତମେ କହୁଛ ବୋଲି। ମୋର୍ ବାପାକେ ଛାଡ଼ି ଦିଅ। ନାଇଁ ତ ଦେଖିତି ତ, ବାନ୍ଧି କରି ନେଇ ଯାଇଥିତୁ। ଆଉ ହେନ୍ତା ନାଇଁ କର ନା ବାବୁ। ସାର୍, ଦେଖୁନ୍, କହୁନ୍। କାଣା କରାଯିବା ଏଟାକେ? ପଠାମି ଆଜ୍ଞା, ପଢ଼ି ପଠାମି ଆଜ୍ଞା। ହଁ, ସରକାର ତ ସବୁ ସୁବିଧା ଦଉଛେ ବୋ। ତମେ କେନ୍ତା ପଢ଼ି ନାଇଁ ପଠାବା? ହଁ, ଇହାଦେ ନୁ ଜାନ୍ନି ନୁ। ହଁ। ଇହାଦେ ପଢ଼ାମି। ଇଆଡ଼କେ ଜୁହାର କର, ମୋର୍ ଆଡ଼େ ସେ। ଆଉ ଏନ୍ତା ଭୁଲ୍ ନି କରବ। ତମର ଛୁଆକେ ଡେଲି ପଠାବ। ଯିବା ଏଥର ସ୍କୁଲ ଯିବା। ଏ, ମୋର୍ ନାଁ ପରବ ହବଲଦାର ଜିଗ୍ନୁ ସିଂ। ଯଦି ସ୍କୁଲ ନି ପଠାବେ, ଆମକେ ଜଣାବେ ଆଜ୍ଞା। ହଁ, ଠିକ୍ ଅଛେ, ମୁଇଁ ଇମିଡିଏଟଲି ଫୋନ୍ କରିଦେମି। ଚଲ୍। ଚଲ୍, ଚଲ୍। ଚଲ୍, ଯିବା ନା। ଚାଲ ଆଜ୍ଞା, କେସ୍ ସରଲା। Case is solved. ହବଲଦାର, ଆମର ସାଇରନ୍ ବଜାବୋ। ହଁ, ସାର୍। ବାବୁ ଚେତୁ। ବାପା, ବାପା, ମୁଇଁ ବଲଦ ଚରେଇ ଯିମି ଯେ। ନାଇଁ, ନାଇଁ, ତୁଇ ଇଥର ସ୍କୁଲ ଯିବୁ। ସ୍କୁଲ ଯିମି? ହଁ, ବାଡ଼ି ଫିକ୍।